ତ hello guys, welcome back to ମୋର ମିନି ବ୍ଲଗ୍। ବାକି ଇଟା ତ 31 ତାରିଖ ଦିନର କଥା ଏ, ରାତି। ପହେଲା ଯେନ୍ତା ମୁଇଁ ଯାଏସି କି ମୋର୍ ଭଞ୍ଜା ମାନେ ଏନେ ସବୁ ନିଜର୍ ଲେଖବାର୍ ଲାଗି ସବୁ ଲେଖା ଲେଖି କରି କଲର୍ ଫଲର୍ ଆନି ପକେଇ ଦେସନ୍। ଆଉ ମାନେ ବ୍ରସ୍ ଥିସନ୍, ବ୍ରସ୍ ବୁର୍ସା ମାଗିକରି ସବୁ ଲେଖା ଲେଖି ଷ୍ଟାର୍ଟ କରି ଦେସନ୍। ବାକି ଯେନ୍ତା ମୁଇଁ ବ୍ରିଜ୍ ଆଡ଼କେ ଯାଏସି କି ମାନେ ବ୍ରିଜ୍ ଉପରେ ସବୁ ନିଜର୍ ଲେଖବାର୍ ଲାଗି ମୋର୍ ଭଞ୍ଜା ମାନେ ସବୁ ଗଦା ହେଇଥିସନ୍, ସବୁ ଡାଇଗ୍ରାମ୍ ବନେଇ କରି ଲେଖବାର୍ ଷ୍ଟାର୍ଟ କରି ଦେଇଥିସନ୍। ହେଲେ ଇ ଖେତିର୍ ବାଟେ କିଏ ଦେଖବା ହୋ ବୋଲସି ଯେ ମୋର୍ ଭଞ୍ଜା ବାଲା ଝାଡ଼ା ଯାଇ ଯିବେ, ସେମାନେ ଦେଖିବେ ବୋଲସନ୍। ବାକି ସକାଲ ବେଶକି ମୁଇଁ ଉଠ୍ସି ଯେନ୍ତା ଦେଖ୍ସି ଯେ ଆମର୍ ଘରର୍ ଲୋକ୍ ସବୁ ଇନ ମାଂସ ମୁଂସା ଭାଜବାର୍ ଲାଗି ସବୁ ରେଡି କରିଦେଇଛନ୍। ଆଉ କେହେନି ବାହାର୍ ସାଇଡ୍‌କେ ନି ଯିବ, ଘରେ କର୍ମା ବୋଲୁଥିସନ୍। ବାକି ଇଟା ତ ଛୁଆମାନଙ୍କର ଭୁଜି ଏ, ବାକି ଆମେ ବଡ଼୍ ବଡ଼୍ ଲୋକ୍ ବି ଏଡ୍ ହେଇଯାଇଛୁଁ। ଆଉ ଆମର୍ ଘରର୍ ଲୋକ୍ ସବୁ ଇଠାନେ ଖାଏମା ନ ବୋଲୁଥିସୁଁ। ବାକି ଏମାନେ ତ ବେଲା ବୁଲି କରୁଥିସନ୍ ଆଉ ଇଆଡ଼େ ଛୁନା ଫୁନା ବି ହଉସି, ହେଲେ ଛୁଆମାନେ ସବୁ ଜୁଗିଥିସନ୍, ବାକି କେତେବେଲେ ହେବା ଖାଏମା ନ ବୋଲୁଥିସନ୍। କି 12, 12:30 ବଜେ ଆଡ଼କେ ଷ୍ଟାର୍ଟ ହେଇଯାଇସି ଭୁଜି। ବାକି ଇଟା ତ ପୁରୀ ମାଂସ ହେଇଥିସି, ଆଉ ମୁଇଁ ମାଂସ ନି ଖାଏ ବଲେ ମୋର୍ ଲାଗି ସାଧା ହେଇଥିସି, ତରକାରୀ ଟିକେ କରିଦେଇଥିସନ୍। ବାକି ତରକାରୀ ହେଲେ ବି ଚଲେଇ ଦେମା ନ ବୋଲୁଥିସି। ବାକି ତରକାରୀ ଆଉ ପୁରୀ କରିଦେସି। ତ ଆଜିର ଭିଡିଓ ଏତ୍କି ନ, କାଲି ଦେଖମା ନ୍ୟୁ ଭିଡିଓ।